ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ତ ଟାଇମ୍ ହଉଛେ ଦୁଇପହରର ଟାଇମ୍, ଆରୁ ଏବେ ଧୁକା ଗଡ୍ଡି ପାଏନ୍ ବାଦଲର ଟାଇମ୍, ଜାନୁଛନ୍ ଅଷାଢ଼ ମାସର ଦିନ। ତ ପାଏନ୍ ଟିକେ ଟିକେ ହେନ୍ତା ଆନବାର୍ ଏନ୍ତା ଲାଗଲା ନା, ତ ମୁଇଁ ଭାବଲି କପଡ଼ା ଲତା ଟିକେ ଘିଚି ପକାସି। ସେତ୍କି ଭିତରେ କିନି ମତେ ଆରୋହୀ ବୋଲି ଜଣେ ସାୟଦ କମେଣ୍ଟ କରିଥିଲେ, "ଦିଦି, ତମେ ଗୁଟେ ହି ଡ୍ରେସ୍ ପିନ୍ଧସ ଇଟା" ବୋଲିକରି। ତ ମତେ କିନି ଇ ଡ୍ରେସ୍ଟେ ବହୁତ ବହୁତ ପସନ୍ଦ ଲାଗ୍ସି, ଆରୁ ସେଥିର୍ଲାଗି ମୁଇଁ ପ୍ରାୟ ହେଟା ହିଁ ପିନ୍ଧସି। ଲେକିନ୍ ହେନ୍ତା ନାଇଁ ଯେ ମୁଇଁ ଗୁଟେ ପିନ୍ଧସି, ଆରୁ ମୁଇଁ ହ୍ୱାଇଟ୍ କଲର୍ର ଗୁଟେ କୁର୍ତ୍ତି ପିନ୍ଧସି, ଯେନ୍ଟା ଇଟା ସାଙ୍ଗେ ମଗେଇଥିଲି, ଗୁଟେ ଇଟା ଆର୍ ଗୁଟେ ଇଟା, ତିନିଟା ଡ୍ରେସ୍ ପିନ୍ଧସି। ତାର୍ ସାଙ୍ଗେ କିନି ଦୁଇଟା ଶାଢ଼ୀ, ଯେନ୍ଟା ଗୁଟେ ମେହେନ୍ଦି କଲର୍। ଇଟାର୍ କିନି ସଭେ ପଚରାସନ୍ କେତେ ଟଙ୍କା ରେଟ୍ ଦେଇଛ ବୋଲିକରି। ତ ଇଟା ସବୁ ଭିଡ଼ିଓରେ ହିଁ ପଚରାସନ୍। ତ ଇଟା କିନି ଆମର୍ ଗ୍ରୁପ୍ ଶାଢ଼ୀ, 300, 350 ଟଙ୍କା ଏନ୍ତା ପଡ଼ିଥିଲା। ତ କପଡ଼ା ତ ବିଲକୁଲ ନାଇଁ ଶୁଖବାର୍। ଭାବଲି ପିନ୍ଧି ଦେସି ନା ଶାଢ଼ୀକେ, ଆର୍ କେତେ ଦିନ ରଖିଥିମି, ଏନ୍ତା ଭାବିକରି ପିନ୍ଧି ଦଉଛେଁ। ତ ବସ୍, ସେଟା ଥିଲା କଥା। ଆଜି କିନି ବଢ଼ିଆ ଜିନିଷଟେ ଆନିଛନ୍ ଦେବ୍ ଆମର୍, ତ ଆପଣମାନଙ୍କୁ ବି ଦେଖାମି ବଢ଼ିଆ ଜିନିଷ। ଦେଖୁଛ, ଲାଇଟ୍ ଇଛନ୍ ଆସଲା। ଟିକେ ଦୁଇପହରେ ଶୁଇଥିଲି ଯେ ଇ ପାଏନ୍ ବାଦଲକେ ଦେଖିକରି ଲାଇଟ୍ ପଲେଇ ଯାଇଥିଲା, ତ ଲାଇଟ୍ ଏବେ ଜଷ୍ଟ ଆସଛେ। ଟିକେ ଶୁଇ ବି ନାଇଁ ପାରଲି ଆଜ୍, ମତେ ଝୁବ୍ ଝୁବ୍ ଲାଗୁଛେ। ତ ଯେନ୍ତା ଉଠଲି କିନି ବହୁତ ବଢ଼ିଆ ଜିନିଷଟେ ଦେଖିଲି, ଯେନ୍ଟା କି ହଉଛେ, ଇଟାକେ କହେସନ୍ ଆଚାରୀ ମିର୍ଚା। ଇଟା କାଁ ମିର୍ଚା କହେସନ୍ ହୋ? ହାଁ? ଚପାତି ମିର୍ଚା। ଆର୍ ଗୁଟେ ଯେନ୍ଟା ସେ ଲମ୍ବା ଲମ୍ବା ହେଇକରି ଟିକେ ସମ୍ପୁର ସମ୍ପୁର ଥିସି କିନି, ସେଟା ଆଚାରୀ। ଆର୍ ଗୁଟେ ସିମଲା ମିର୍ଚା। ତ ସେଟାକେ କ୍ୟାପ୍ସିକମ୍ କହେସନ୍ ଯେନ୍ ନାଇଁ କେଁ ହେଇଟା। ତ ଇ ଯେନ୍ ମିର୍ଚାଟା କିନି ମତେ ବହୁତ ପସନ୍ଦ ପକୋଡ଼ା ଛାନି କରି ଖାଇବାର୍ ଲାଗି। ତ ମୁଇଁ ଭାବୁଛେଁ ମିର୍ଚା ପକୋଡ଼ା ଟିକେ ବନାମି କାଁ? ତେଲ୍ ନାଇଁ ନା ଯେ, ସରିଗଲା ନା। ବେଲେ ଅଛି ଯେ ମିର୍ଚା ପକୋଡ଼ା ବନେଇ ହେବାର୍ ଏତ୍କି ନାଇଁ ନା। 100 ଟଙ୍କା ଖର୍ଚ୍ଚା କରବା ବେଲେ ମିଲବା, କାରଣ 80 ଟଙ୍କା ତେଲ୍ କେଜି, ଅଧା କେଜିକେ 80 ଟଙ୍କା ହୋ। ଇନ ଅଧା କେଜି ଆମେ ଆନସୁଁ ତେଲ୍ କିନି, ଡବା ଛୋଟଟା, ହେଥିର୍ ଲାଗି ତ 80 ଟଙ୍କା ଅଧା କେଜିକେ। ତ ବହୁତ ସୁନ୍ଦର ମିର୍ଚା। ଏଇଟା କେତେ ଟଙ୍କା କେଜି? 120 ଟଙ୍କା ଇଟାର କେଜି ଏଖା ଦେଖ। ତ ପାଗ୍ ବି ବହୁତ ବଢ଼ିଆ କଲାନା ପକୋଡ଼ି ଖାଇବାର୍ ଲାଗି। ତ ଚାଲନ୍ ଫିର୍, ଭିଡ଼ିଓଟା ଷ୍ଟାର୍ଟ କରି ସାରନି ନା ମୁଇଁ ବହୁତ ବେଲୁ, ଆର୍ କାଣା ଷ୍ଟାର୍ଟ କରମି ବୋଲମି। ଭିଡ଼ିଓକେ ଗୁଟେ ଲାଇକ୍ କରବେ, ଆପଣମାନଙ୍କର ମନ ପସନ୍ଦର ଗୁଟେ କମେଣ୍ଟ କରବେ, ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗବା। ଏନ୍ତା ପ୍ୟାରା ପ୍ୟାରା କ୍ୟୁଟ୍ କ୍ୟୁଟ୍ ଭିଡ଼ିଓ ଦେଖବାର୍ ଲାଗି ସବସ୍କ୍ରାଇବ୍ କରିଦେଇଥିବେ ପ୍ଲିଜ୍। କୁକୁରା ବି କହିଦେଲେ ପ୍ଲିଜ୍। କପଡ଼ା ଘିଚି ସାରସି ପହେଲା। ଆପଣମାନେ ତ ମୋର୍ ଗଲା କେତେଟା ଭିଡ଼ିଓ ଦେଖିଥିବେ, ତ ମୁଇଁ ଆପଣମାନଙ୍କୁ ଥମ୍ବନେଲ୍ରେ ଯେନ୍ ଫଟୋଟା ଦେଖେଇଥିଲି, କେବେ ବେକାରୀ ଜିନିଷ୍ ମାନକେ ଏନ୍ତା ୟୁଜ୍ରେ ଆନିଛନ୍ କି ଆପଣମାନେ କମେଣ୍ଟ କରବେ। ତ ମୁଇଁ ବି ଆଜି କିନି କିଛି ଗୁଟେ ଚେଷ୍ଟା କରିଛେଁ। ତ ମୋର୍ ପାଖେ କିନି ହେନ୍ତା ବି କ୍ରିଏଟିଭ୍ ଆଇଡ଼ିଆ ମାନେ ତ ଜାନୁଛନ୍ ଆସୁଥିସି। ଆଗେ ତ ମୁଇଁ କାଣା ଚାଉଲରେ ହଉ, ଦାଇଲରେ ହଉ, ମସଲାରେ ହଉ, ମୁଇଁ କାଣା କାଣା ବନଉଥିଲି ସେତେବେଲର୍ କଥା ତ ଛାଡ଼। ଟାଇମ୍ ମିଲୁଛେ ବେଲେ ମୁଇଁ କ୍ରିଏଟିଭିଟି କରମି ସେତେବେଲିଆ। ତ ଇନ କିନି ଯେନ୍ ଛୋଟ ଛୋଟ ଯେନ୍ ଅଙ୍ଗୁର କେରେଟ୍ ଥିଲା, ସେ କେରେଟ୍କେ କିନି ମୁଇଁ ସକାଲେ ମସ୍ତ ଭଲସେ କରି ଧୁଇ ପକେଇଛେଁ। ଧୁଇ ଧୁଆ କରି କିନି ଇଟାକେ ମୁଇଁ ରଖିଛେଁ। ଆରୁ ଶୁଖି ସାରଲା ପରେ କିନି ମୁଇଁ ଯେନ୍ତା ହିସାବରେ ବନାମି, ତ ମତେ କିନି ଏକ୍ଚୁଆଲି ଚାର୍ ଚାର୍ ଆଠଟା କେରେଟ୍ ଦରକାର ଥିଲା, ଲେକିନ୍ ମୋର୍ ପାଖେ ଗୁଟେ କେରେଟ୍ର କମି ହେଇଗଲା। କାରଣ ଅଛେ, ଲେକିନ୍ ସେଟା ସବୁ ଫାଟି ଯାଇଛେ, ଆର୍ ଫାଟଲା କେରେଟ୍ ମୋର୍ କିଛି କାମରେ ନାଇଁ ନା। ତ ମୁଇଁ କିନି କାଣା କରିଛେଁ, ଇଟା କିଛି ଇ ପ୍ରକାରରେ ମୁଇଁ ଇଟାକେ ୟୁଜ୍ରେ ଆନୁଛେଁ, ଆପଣମାନେ ଦେଖୁଥନ୍। ତ ଇଟା ମୁଇଁ କାଣା କଲି, ପହେଲା ତ କେରେଟ୍କେ ଭଲସେ ସଫା ସୁତରା କରି କରି ଧୁଇ ଦେଇଥିଲି। ତାର୍ ପରେ ଇଟାକେ ମୁଇଁ ସଜ୍ ବତର କଲି ଯେ କେନ୍ତା କରି ରଖଲେ କିନି ଟିକେ ସୁନ୍ଦର ଦିଶବା। ତ ଇଟା ଯେନ୍ ମୁଇଁ ବନଉଛେଁ କିନି, ଇଥି ମୁଇଁ କାଣା ରଖମି ଯେ ମୁଇଁ ଏଛନ୍ ତକ୍ ନାଇଁ ଭାବବାର୍, ଲେକିନ୍ ମୋର୍ ମାଇଣ୍ଡରେ ଗୁଟେ ଢୁକଲା ଯେ ମୁଇଁ କିଛି ଏନ୍ତା ଜିନିଷଟେ ବନାସି। ଇ ସବୁ କେରେଟ୍ ମାନେ ଘରେ ପଡ଼ି ପଡ଼ି ତ ବେକାର ବେକାର ଅଛେ, କିଛି ଲାଭ୍ ନାଇଁ। ଆର୍ ଯଦି ଆମେ କିନି ଇଟାକେ ଯଦି ବିକମୁ ବେଲେ ବି ଟଙ୍କା 10ଟାରୁ ଅଧିକା ନାଇଁ ମିଲେ। ତ ହେଥିର୍ ଲାଗି କିନି ମୁଇଁ ଇଟା ଦେଖ, ଇଟାକେ ମୁଇଁ କିଛି ଇ ପ୍ରକାରରେ ସଜେଇ କରି ଇଟା ରଖିଦେଇଛେଁ। ତ ଇଟା କିନି କାଣା ରଖବାରେ କାମ୍ ଆସବା ଯେ ମତେ କମେଣ୍ଟ କରବେ। ଆପଣମାନେ ତ ଦେଖଲେ ଯେ ମୁଇଁ ଇଟା କାଣା ବନାମି, କାରଣ କିଛି ଲୋକ୍ ଲାଜର୍ ମାରେ ନାଇଁ ବି କମେଣ୍ଟ କରନ୍ ଯେ ଆମେ କମେଣ୍ଟ କରମୁ ବେଲେ କେନ୍ତା ହେବା କେନ୍ତା ନେଇ, ଆର୍ କିଛି ଲୋକ୍ ଡରି କରି ବି କମେଣ୍ଟ ନାଇଁ କରନ୍ କେନ୍ତା ହେବା କେନ୍ତା ନେଇ। ତ ବହୁତ ଲୋକର ମନେ ତ କ୍ୱେଶ୍ଚିନ୍ ଇଟା ହିଁ ଆସିଥିବା ଯେ ଇଟାକେ ବନବା କାଣା। ତ ତ ଇଟାକେ ବନବା କାଣା, ଆଗକେ ଆଗକେ ଆପଣମାନେ କମେଣ୍ଟ କରନ୍ ଯେ ଇଟାକେ ରଙ୍ଗ ରଚାଲେ ଭଲ୍ ଦିଶବା କି ଇଟାକେ ଏନ୍ତା ହି ଛାଡ଼ିଦେଲେ ଭଲ୍ ଦିଶବା କି ଇନ ସେ ଯେନ୍ କଲରଫୁଲ୍ ବାଲା ଯେନ୍ ପଟି ମିଲସି ଯେ, ସେ ଯେନ୍ କାଗଜର ଯେନ୍ ନାଇଁ କେଁ, ଯେନ୍ ଚିପକାସନ୍ ଦିବାଲ ମନ୍ତି, ହେଇଟା ଚିପକାଲେ ଭଲ୍ ଦିଶବା କି ରଙ୍ଗ ରଚାଲେ ଭଲ୍ ଦିଶବା କି ଏଟା ଏନ୍ତା ହି ଥିଲେ ଭଲ୍ ଦିଶବା? ଆପଣମାନେ କମେଣ୍ଟ କରବେ, ଆପଣମାନଙ୍କର ରାୟ ଜରୁର ଜରୁର ମତେ ବତାବେ। କାରଣ ମୋର୍ ହିସାବେ ମୁଇଁ ଜାଣା ବି କରସି, ଆପଣମାନଙ୍କର ଭିତରୁ କିଛି ଲୋକେ ପସନ୍ଦ ନାଇଁ ଆସେ, ଦିଦି ଏନ୍ତା କରିଥିଲେ ଭଲ୍ ହେଇଥିତା, ହେନ୍ତା କରିଥିଲେ ଭଲ୍ ହେଇଥିତା। ତ ମୁଇଁ ପହଲା ଭାବୁଥିଲି ଠିଆ ରଖବାର୍ ଲାଗି ଚେଷ୍ଟା କରମି, ତ ଠିଆ ରଖଲେ କିନି ବହୁତ ଉପର ହେଇଯିବା, ଛୁଆମାନେ ଲୁମ୍ପି ନାଇଁ ପାରନ୍। ଆଉ ହେଥିର୍ ଲାଗି କିନି ମୁଇଁ ଭାବଲି ଟେଢ଼ା ରଖମି। ଟେଢ଼ା ଯଦି ରଖମି କିନି ଇଟା ଛୁଆମାନେ ଆରାମସେ ପହଞ୍ଚି ପାରବେ। ଆଉ ଇଟା ମୁଇଁ କାଣା ବନଉଛେଁ ସେଟା ଆଗକେ ଆଗକେ ଜାନିଯିବେ ଯେ ମୁଇଁ କାଣା ବନାମି। ଇଟା ଡବା ପତର ସେ ରଖବାର୍ ଲାଗି ହେବା, କିଛି ରଖବାର୍ ଲାଗି ହେବା କି କାଣା ବନାମି ମୁଇଁ, ଆପଣମାନେ ଆଗକେ ଆଗକେ ଦେଖିବେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହବେ। ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ଫେର୍ କେତେ ଥର କହେମି, କହିଦିଅ। ଏନ୍ତା କିନି ଛୋଟିଆ ଛୋଟିଆ କ୍ୟୁଟ୍ କ୍ୟୁଟ୍ ପ୍ୟାରା ପ୍ୟାରା କ୍ରିଏଟିଭ୍ ଜିନିଷ୍ ମାନେ ଆପଣମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍, ତ ମୋର୍ ଚ୍ୟାନେଲ୍କେ ଫଲୋ କରିଦେଇଥିବେ। ଏନ୍ତା ସବୁ ଜିନିଷ୍ କିନି ଅଖାଡୁ ଜିନିଷ୍ ମାନେ ମୋର୍ ହି ଚ୍ୟାନେଲ୍ରେ ଆଏସି। ଆର୍ ମୁଇଁ କିଛି କାମ୍ ଧନ୍ଦା ନାଇଁ ଥିଲେ କିନି ଏନ୍ତା ହି କାମ୍ କରି କରି ମୋର୍ ଦିନ୍କେ ଟାଇମ୍ ପାସ୍ କରୁଥିସି। ମତେ କହେସନ୍ ଯେ ମୁଇଁ ଦିନ୍ ଭର୍ କାମ୍ କରୁଥିସୁ ନା ବୋଲିକରି। ତ ମୁଇଁ ଦିନ୍ ଭର୍ ଯଦି କାମ୍ ନାଇଁ ଥିବା କିନି ମୁଇଁ ସବୁ ଜିନିଷ୍ କରସି, ଦେଖିପାରୁଥିବେ। ତ ଇଟା କିଛି ଇ ପ୍ରକାର ଦିଶୁଥିଲା, ତ ଠିଆ କଲା ପରେ। ଜାନିଛେଁ ଏଥି ବାଇଣ୍ଡିଂ ତାର୍ ଲାଗ୍ବା, ଫିର୍ ବି କିନି ମୁଇଁ ଯେତେ ହେଇପାରବା ବିନା ଖର୍ଚ୍ଚାରେ କରବାର୍ ଲାଗି ଚେଷ୍ଟା କରସି। ମୁଇଁ ଗୁଟେ ମତଲବୀ କଞ୍ଜୁସ୍, ମହା କଞ୍ଜୁସ୍ ବ୍ୟକ୍ତି ଗୁଟେ। ତ ବିନା ଖର୍ଚ୍ଚାରେ କିଛିଟା ଲୋକକେ ମୁଇଁ ଶିଖାବାର୍ ଲାଗି ଚାହେଁସି କି ଇଚ୍ଛା କରସି ଯେ ବିନା ଖର୍ଚ୍ଚାରେ ବି କିଛିଟା ଜିନିଷ୍ ବନି ପାରବା। ଦେଖ, କେରେଟ୍ କିଛି କାମର ନାଇଁ ଥିଲା ଆମର୍ ଘରେ, ରସି କିଛି କାମର ନାଇଁ ଥାଏ କାହାର୍ ଘରେ, ପ୍ଲସ୍ କିନି ମାଏଟ୍ ବି ଲିପି ପାରବ ହେତି। କାରଣ ଆମର୍ ତ ମାଏଟ୍ ଘର୍ କିନି ସବୁ ଜାଗାତେ ମୁଇଁ ଖାଲି ମୋର୍ ମିସ୍ତ୍ରୀ ବାଲା ଦିମାଗ ଚଲାସି। ତ ଚାଲନ୍ ଫିର୍ ଟ୍ରାଏ ତ କର୍ମା, ହେତି କାଣା ଅଛି ନା, ଭିଡ଼ିଓଟେ ବନିଯିବା ଆରୁ। ତ ମୁଇଁ ଭାବଲି କିନି ଯେହେତୁ ମୁଇଁ ବନେଇଛେଁ, ତ ଇଟାକେ ମୁଇଁ ବାନ୍ଧି କରି ଦେଖସି ଯେ କେନ୍ତା ଦିଶବା, ଏନ୍ତା ରଖଲେ ଭଲ୍ ଦିଶବା କି ହେନ୍ତା ରଖଲେ ଭଲ୍ ଦିଶବା। ପହେଲା ମୁଇଁ ଦେଖସି, ତାର୍ ପରେ ଯାଇକରି କିନି ଇଥି ଖର୍ଚ୍ଚା ବିର୍ଚା କଲେ ଲାଭ୍ ଦେବା ବୋଲିକରି। ତ ଇନ କିନି ଇଟା ସବୁ ଅଲଗ୍ ଅଲଗ୍ ପ୍ରକାର ସବକର୍ ଗୁଟେ ଗୁଟେ କଥା ଥିସି। ତ ଯେନ୍ ମାନେ ଦେଖସନ୍ କିନି ସେମାନେ ଜାନି ପାରସନ୍ ଯେ ଇଥି କାଣା ଅଲଗ୍ କିଛି ଟ୍ରାଏ କଲେ ଭଲ୍ ହେବା କି କାଣା ବୋଲିକରି। ତ ଆପଣମାନେ ମତେ କମେଣ୍ଟ କରବେ। ତ ଇଟା ଠିଆ ରଖଲେ ଭଲ୍ ହେବା କି ଏନ୍ତା ଛାଟ୍ ରଖଲେ ଭଲ୍ ହେବା କି ଇଟାକେ କଲର୍ ରଚାଲେ ଭଲ୍ ହେବା କି ଉପରେ ଯେନ୍ ଜରି ଷ୍ଟିକର୍ ନାଇଁ ମିଲସି କାଁ, ଯେନ୍ କାଣା କହେସନ୍ ହେଟାକେ, ୱାଲପେପର, ହେଇ ପେପରକେ ଚିପକାଲେ ଭଲ୍ ହେବା ଯେ କିନି ମତେ କମେଣ୍ଟ କରବେ କି ରଙ୍ଗ ରଚାଲେ କେନ୍ତା କଲେ ଭଲ୍ ହେବା ଯେ ମତେ କହେବେ ଜରୁର ସେ ଇ ଜିନିଷଟା। ଆରୁ ପଛେ ଫେର୍ ହେଇ ସାରଲା ପରେ ନାଇଁ କହେବେ ଯେ ଦିଦି ଇଟା ଭଲ୍ ନାଇଁ ହେଲା, ଦିଦି ହେଟା ଭଲ୍ ନାଇଁ ହେଲା। ଆଗରୁ ଆଗରୁ ହେତିର୍ ଲାଗି ମୁଇଁ ପଚରେ ପକଉଛେଁ ଯେ କେନ୍ ଜିନିଷଟା ଠିକ୍ ହେଲା ଆର୍ କେନ୍ଟା ଠିକ୍ ନାଇଁ ହେଲା ବୋଲିକରି। ତ ଇନ କିନି ତାର୍ ପରେ ମୁଇଁ ବାନ୍ଧି ପକେଇଥିଲି ସବୁ ଆଡ଼ୁ ଭଲସେ କରି। ଆର୍ ରସିରଟା ଟିକେ ଢିଲା ଏଖା ହେବା, ଯେହେତୁ କେରେଟ୍ ଆରୁ ଇନ ଫେର୍ ଜରି ରସି ଏ, ସେ କହଁରୁ ରସି ହେଲେ ଗୁଟେ ଅଲଗା କଥା ନି କେଁ। ତ ଇଟା ତ ଢିଲା ଏଖା ହେବା, ଲେକିନ୍ ବାଇଣ୍ଡିଂ ତାର୍ରେ କିନି ଇଟାକେ ବହୁତ ଭଲସେ କରି ଟାଇଟ୍ କରି ବାନ୍ଧି ହେବା। ତ ଦେବକେ କହିଛେଁ ମୁଇଁ ବାଇଣ୍ଡିଂ ତାର୍ ଆନି ଦେବ ବୋଲି, ତ ଯେବକେ ବାଇଣ୍ଡିଂ ତାର୍ ଆନି ଦେବେ ସେବକେ ଇଟାର୍ ପ୍ରୋସେସଟା ଷ୍ଟାର୍ଟ ହେବା। ତ ଫେର୍ ଇନ ଦେଖି ପାରୁଥିବେ, ତ କିଛି ଇ ପ୍ରକାର ଦିଶୁଥିଲା। ଇଟାକେ ମୁଇଁ ଏନ୍ତା ରଖଲେ ଠିକ୍ ହେବା କି ଏନ୍ତା ରଖଲେ ଠିକ୍ ହେବା ଯେ ମତେ ଜଣାବେ। ମାନେ ବତାବେ, ଇଟା ଠିଆ ରଖଲେ ଭଲ୍ ଲାଗୁଛେ କି ମାନେ ଏନ୍ତା ଉଣ୍ଡେଇ କରି ରଖଲେ ଭଲ୍ ଲାଗୁଛେ ଯେ। ଇଟା କିନି ରସିରେ ଯେହେତୁ ମୁଇଁ ଟିକେ ବାନ୍ଧିଛେଁ, କେନ୍ତା ଲାଗ୍ବା, କେନ୍ତା ଦିଶବା ବୋଲିକରି, ଇଟାକେ ବାଇଣ୍ଡିଂ ତାର୍ରେ ହିଁ ବନ୍ଧା ଯିବା। ଆରୁ ବାଇଣ୍ଡିଂ ତାର୍ରେ ବାନ୍ଧଲେ ଯାଇକି ଷ୍ଟ୍ରଙ୍ଗ ବନବା, ମାନେ ପୁରା ଟାଇଟଲି ମୁଡ଼ି ମୁଡ଼ି କରି, ମୁଡ଼ି ମୁଡ଼ି କରି ବାଇଣ୍ଡିଂ ତାର୍ରେ ହିଁ ବାନ୍ଧଲେ ଯାଇକରି କାମ ଦେବା। ଆଉ ଇ ରସିଟା ଖାଲି ମୁଇଁ କେନ୍ତା ଲାଗ୍ବା, କେନ୍ତା ଦିଶବା ବୋଲିକରି ଖାଲି ବସ୍ ଆଟାଚ୍ କରବାର୍ ଲାଗି ହିଁ ବନେଇଥିଲି। ତ ଏନ୍ତା ଠିଆ ରଖଲେ ଭଲ୍ ଲାଗ୍ବା କି ଏନ୍ତା ଉଣ୍ଡେଇ କରି ରଖଲେ? ଆଉ ଏଥି କିଛି ବି ରଖିପାରବ, ଆପଣମାନଙ୍କର ମନ୍ ବସ୍ ଶୋ ଲାଗି ବି ରଖିପାରବ କି କିଛି ବି ରଖିପାରବ, ଯଦି ଆପଣମାନଙ୍କର ଘରେ କିଛି ବି ସାମାନ ପତର ଅଛି ବେଲେ। ତ ମୁଇଁ ତ କିଛି ବି ରଖମି, ଆର୍ ଆପଣମାନେ କହେବେ ତ ଏନ୍ତି କାଣା ରଖଲେ ଭଲ୍ ଦିଶବା? କପଡ଼ା ତ ରଖଲେ ଭଲ୍ ଦିଶବା କି ଡବା ପତର ରଖଲେ ଭଲ୍ ଦିଶବା କି ଇଥି ନି ସେ ଯେନ୍ ପଟି ଯେନ୍ ନାଇଁ ମିଲସି କେଁ, କାଣା କହେସନ୍ ହେଟାକେ, ମତେ ସୋର୍ ନାଇଁ ଆସବାର୍, ଯେନ୍ ନାଇଁ ୱାଲପେପର। ୱାଲପେପର ପୁରା ମସ୍ତ ଲଗେଇଦେମି ଇନ, ପୁରା ମସ୍ତ ଉପରୁ ବାହାରୁ କରି ୱାଲପେପର ଲଗେଇଦେମି, ଚକାଚକ୍ ହେଇଯିବା। Top class. ମୁଇଁ ଗୁଟେ ଯୁଗାଡ଼ୁ ମଣିଷ, ଯଦି ମୁଇଁ ଚାହେମି ବେଲେ କିନି ଇଥି ବସ୍ ଖାଲି କାଗଜ ବି ଲିପଟି ଦେଇ ପାରମି। ମୁଇଁ ହେ ପ୍ରକାର ଯୁଗାଡ଼ୁଟେ, ଲେକିନ୍ 200-400 ଟଙ୍କା ଖର୍ଚ୍ଚା କରବାର୍ କଥା ଏ, ହେତ୍କି ଜିନିଷ୍ଟେ ବନଉଛେ ବେଲେ ନେ। ସୁନ୍ଦର ତ ଦିଶବା ଘରେ ରଖା ହେଇଥିଲେ। ଯେନ୍ କେରେଟ୍ ମାନେ ନେଇ ବନେଇଥିଲି ମୁଇଁ ମାଏଟ୍ରଟା ପରୁ, ହେଟା ମତେ ଭଲ୍ ନାଇଁ ଲାଗବାର୍ ନା, ସତ୍ କହିଲେ ହେବା। କିଛି ଦିନ ପରେ କି ମନ ଉବ ଯାତା ହେ। ଇନ ଆସିଥିଲି ନା ମୁଇଁ ଘରକି, ଆର୍ ମତେ ବନାବାର ଥିଲା ଯେନ୍ ମିର୍ଚା ପକୋଡ଼ା। ତ କାଣା କାଣା ମସାଲା ଦେଇଛେଁ, ଇଟା ଆପଣମାନେ ପହେଲା ଦେଖିଲେ। ତାର୍ ପରେ କିନି ପେଷ୍ଟ ବନେଇକରି ଆନଲି, ଆର୍ ଆନଲା ପରେ କିନି ମୁଇଁ ମୁହଁରେ ମୁଇଁ ପେଷ୍ଟ ଲଗେଇଥିଲି, ଯେନ୍ଟା କି ମୁଲତାନୀ ମିଟ୍ଟି ଆରୁ ଚାଉଲର ଗୁଣ୍ଡର ବେସନ, ବେସନ ନାଇଁ, ମୁଲତାନୀ ମିଟ୍ଟି ଆରୁ ଚନ୍ଦନ ସାଙ୍ଗେ ମିଶେଇ କରି। ତ ଇଟା କିନି ଲଗାଲା ପରେ କିନି ମୁହଁ ବହୁତ ଗ୍ଲୋ କରସି, ହ୍ୱାଇଟ୍ ତ ନାଇଁ ଦିଶ। କାଣା ଆରୁ ମଣିଷକେ କେନ କଲା ଲୋକେ କିଏ ଗୁରା କରି ପାରଲା ନା କାଁ? ହ୍ୱାଇଟ୍ ତ ନାଇଁ ଦିଶ, ଲେକିନ୍ ଚେହେରାର ଗ୍ଲୋ କିଛି ଅଲଗା ପ୍ରକାର ହି ଆଏସି। ତ ଇନ ଦେଖି ପାରୁଥିବେ ଯେ ଟିକେ ଗ୍ଲୋ ବଢ଼ସି, ମତେ ହେନ୍ତା ଲାଗ୍ସି ବୋଲେ। ତ କିଛି ନାଇଁ ଲଗାଲେ ବି, ଇନ ଖାଲି ଏଲୋଭେରା ଜେଲ୍ ଟିକେ ଲଗେଇଛେଁ, ଲିପଷ୍ଟିକ୍ ଟିକେ ଲଗେଇଛେଁ, ଆପଣମାନେ ଦେଖି ପାରୁଥିବେ ଚେହେରାର ଗ୍ଲୋ କେନ୍ ପ୍ରକାର ଦିଶୁଛେ ଯେ। ତାପରେ କିନି ଇନ ମୁଇଁ ବେସନକେ ଧୁଇ କରି ଆସଲା ପରେ ତେଲ୍ ଟିକେ ବାଇକ୍ ବସେଇ ଦେଇଛେଁ, ଟିକେ ଗରମ କରମି ତେଲ୍। ଆରୁ ଇନ ବେସନ ଦେଇଦେଲି, ସୁଢ଼ା ଦେଇଦେଲି, ନୁନ୍ ଦେଇଦେମି, ଜିରା ଧନିଆ ପାଉଡର ଟିକେ, ଜିରା ଆରୁ ମିର୍ଚା ଗୁଣ୍ଡ ପାଉଡର ଟିକେ ଦେଇଦେମି, ଆର୍ ନୁନ୍ ଦେଇକରି ଇଟାକେ ଭଲସେ କରି ମିକ୍ସ କରିଦେମି। ମିର୍ଚା ପକୋଡ଼ା କିନି ମତେ କିନି ଏକ୍ଚୁଆଲି ଯେନ୍ଟା କିନି ବଜାରଟା ଭଲ୍ ଲାଗ୍ସି, ଲେକିନ୍ ଘରଟା ବି ମତେ ଭଲ୍ ଲାଗ୍ସି। ଘରେ ଆମେ ନିଜେ ବନେଇଥିସୁଁ, ନିଜର୍ ହାତେ ବନେଇଥିସୁଁ, ତାର୍ ଅଲଗା ପ୍ରକାର ହି ଥିସି। ଆର୍ ମୁଇଁ ଯେନ୍ ପେଷ୍ଟ ନାଇଁ ଦେସି, ଧନିଆ ପତର୍, ଅଦା, ଲେସୁନ୍, ମିର୍ଚା, ଇ ସବୁର ଯେନ୍ ପେଷ୍ଟ ନାଇଁ ଦେସି, ତାର୍ ଗୁଟେ ଅଲଗା ପ୍ରକାର ଟେଷ୍ଟ ଆଏସି। ଆର୍ ମତେ କିନି ହେଥିର୍ ଲାଗି ପ୍ରାୟ ଲୋକର୍ ଘରକେ ଗଲେ କିନି ଟିକେ ଖାସ୍ ଭଲ୍ ନାଇଁ ଲାଗେ। ଇ ପକୋଡ଼ି କି ଆଲୁ ଚପ୍ କି ଇ ଯେନ୍ ମିର୍ଚା ପକୋଡ଼ା, ଇ ସବୁ ଜିନିଷ୍ କିନି ଲୋକର୍ ଘରଟା ଟିକେ ଖାସ୍ ଭଲ୍ ନାଇଁ ଲାଗେ, କାରଣ ମୋର୍ ଗୁଟେ ଅଲଗା ପ୍ରକାର ଟେଷ୍ଟ ଥିସି। ତ ମୁଇଁ ସବକେ ତ ନାଇଁ କହିପାରେ ଯେ ମତେ ଇଟା ଭଲ୍ ନାଇଁ ଲାଗେ ବୋଲେ, ଲେକିନ୍ ମୁଇଁ ଖାଇଦେସି ବୋଲେ ତ। ଲେକିନ୍ ମୋର୍ ହାତର୍ ସ୍ୱାଦ୍କେ ମତେ ହି ପସନ୍ଦ, କାଁ କରମି କହ। ତ ବସ୍, ସେଟା ଥିଲା କଥା। ଆରୁ ଇନ ତାପରେ ମୁଇଁ ଷ୍ଟାର୍ଟ କରିଦେଲି। ଆରୁ ମିର୍ଚା କିନି ବହୁତ ନାଇଁ ବନାବାର୍, ଛଅଟା ମିର୍ଚାକେ ବନଉଛେଁ। ଦୁଇଟାକେ ପଚରାନି ଯେ ତମେ ଖାଏବ କି ନାଇଁ ଖ କହ ବୋଲିକରି, ତ କିଏ କହେଲା ମୁଇଁ ଖାଏମି, ତ କିଏ କହେଲା ମୁଇଁ ନାଇଁ ଖାଏ। ତ ତମ ମାନଙ୍କର କିଛି ବିଶ୍ୱାସ ନାଇଁ, ସେ ନାଇଁ ଖାଉଁ ବୋଲିକରି ବି କହେବ, ତାରପରେ ଫିର୍ ଖାଇ ପକାବ। ତ ଇନ କିନି ମୁଇଁ ଛଅଟା ମିର୍ଚା ନେଇଛେଁ, ଦେବ୍ ମୁଇଁ ଦୁଇଟା ଦୁଇଟା, ଆର୍ ଆୟୁ ଅଂଶିକା ଗୁଟେ ଗୁଟେ। ତ ମତେ ଲେକିନ୍ ଗୁଟେ ହି ମିଲିଥିଲା ଲାଷ୍ଟରେ ଯାଇକରି, ଜାନିଛ କିନି, ଆମର୍ ଆୟୁ ଦୁଇଟା ଖାଇଥିଲା, ଦେବ୍ ଦୁଇଟା ଖାଇଥିଲେ, ଅଂଶୀ ଗୁଟେ, ମୁଇଁ ଗୁଟେ। ତ ତାପରେ କିନି ଯେନ୍ ବେସନର ଘୋଲ୍ ବନେଇ କରି ରଖିଥିଲି, ସେଟାକେ କିନି ମୁଇଁ ଗ୍ଲାସ୍ ଗୁଟେରେ ଟ୍ରାନ୍ସଫର୍ କରିଦେନି। ଯଦି କିନି ଆପଣମାନେ କେବେ ମିର୍ଚା ପକୋଡ଼ା ବନଉଛନ୍ କିନି, ଏନ୍ତା କରି ବନାବେ ବେଲେ କିନି ବେସନ ବହୁତ କମ୍ ଖର୍ଚ୍ଚା ହେସି ଆର୍ ସବୁ ଆଡ଼ିକେ ଭଲସେ କରି ଲାଗ୍ସି ବି। ତ ଇନ କିନି ଗ୍ଲାସ୍ ଗୁଟେରେ ଦେନି, ଆର୍ ଗ୍ଲାସ୍ରେ ଦେଇକରି କିନି ଇଟାକେ ଭଲସେ ଦେଖିପାରୁଥିବେ, ଇନ ଲଗେଇଦେନି ସବୁ ଆଡ଼କେ। ତାପରେ କିନି ଗରମା ଗରମ କଡ଼କଡ଼ାତି ତେଲରେ ଛାନିଦେମା ଛର୍ କରି। କେବେ କିନି ଯମରାଜା ଆମକେ ବି ଏନ୍ତା ଛାନବା ବାଗି ଲାଗ୍ସି। କାଏଁଥିର୍ ଲାଗି ଜାନିଛ? ଆମେ ଯେନ୍ ବତରେ କିନି ପାପ୍ କରୁଛୁଁ କିନି, ଆମକେ ତ ଭଗବାନ କେବେ ମାଫ୍ ନାଇଁ କରେ। କାଏଁଥିର୍ ଲାଗି ଆମେ କାଁ ପାପ୍ କରୁଛୁଁ ଜାନୁଛ? ଆମେ କିନି କାହାର୍ ଭଲ୍ ହି ଚିନ୍ତା ନାଇଁ କରୁଁ କେବେ, ଆମେ କିନି ସବକର୍ ଖରାପ୍ ଚିନ୍ତା କରସୁଁ। ହେଥିର୍ ଲାଗି କିଛି ଲୋକ୍ ଅଛନ୍ ଯେ କିନି ମନ୍ ଭିତରେ ତ ଖରାପ୍ ଚିନ୍ତା କରସନ୍ କରସନ୍, ଫେର୍ ମୁହେଁ ବି କହିଦେସନ୍। ଆର୍ ତାପରେ କିନି ଆମେ ତ ଇନୋସେଣ୍ଟ ଲୋକ୍, ଆମେ ଯାହା କହେସୁଁ ମୁହେଁ କହେସୁଁ, ଲେକିନ୍ ସେଟା ଭଗବାନ ହିସାବ୍ ନଉଛେ ସେ ଉପରେ, ସେ ଜିନିଷଟାକେ କେବେ କେବେ ସୋର୍ ବି ରଖ। ତ କାହାର୍ କେବେ ଖରାପ୍ ଚିନ୍ତା ନାଇଁ କର କି ଖରାପ୍ ବି ନାଇଁ ଭାବ। ଯାହାର୍ ଯେନ୍ତା ଲାଇଫ୍ ଚାଲିଛେ ସେ ସେନ୍ତା ଜିଉଁ। ତ ଇନ କିନି ପାଗ୍ ବି ବହୁତ ବଢ଼ିଆ ହେଇଥିଲା, ଆରୁ ଇଆଡ଼େ ବାଦଲ ପାଗ୍ର ବେଲକେ କିନି ମତେ ତ ମନ୍ ଲାଗଲା ମିର୍ଚା ପକୋଡ଼ା। ଆର୍ ତାପରେ ଆୟୁ କହେଲା ଯେ ମତେ ପିଆଜ ପକୋଡ଼ା ବି ଖାଇବାର୍ ଅଛି। ଟିକେ ବାକି ବେସନ ବଚିଥିଲା, ସେନ ମୁଇଁ ମିକ୍ସ କରି କରି କିନି ତାର୍ ଲାଗି ପିଆଜର ପକୋଡ଼ା ବି ବନେଇ ଦେଇଥିଲି, ପିଆଜ ଟିକେ ମିଶେଇ କରି ବୋଲ ତ। ଇଟା ପିଆଜ ଯେନ୍ ଦୁଇଟା ନାଇଁ ହିଟେଛେ କେଁ, ଗୁଟେ ମିଶାମି ଆର୍ ଗୁଟେକେ ଆମେ ଖାଏମୁ ମିର୍ଚା ପକୋଡ଼ା ସାଙ୍ଗେ। ତ ଇନ तल कर रेडी हो चुका है हमारा पकौड़ा जी। ଆର୍ ଦୁଇଟା ଫେର୍ ଛାନି ଦେଇଛେଁ, ଆର୍ ତାପରେ ଇନ ପିଆଜକେ ବି ଛକ୍ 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 କରି କାଟିଦେଲି, ଛୋଟ୍ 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 କରି। ଆର୍ ମୁଇଁ କିନି ପନଖିରେ ଟିକେ ମତେ କାଟବାର୍ ଲାଗି ଅସୁବିଧା ଲାଗ୍ସି, ମତେ କିନି ଚଖୁରେ ବହୁତ ସହଜ ଲାଗ୍ସି, हर काम मिनटों में हो जाता है, ଏନ୍ତା ଲାଗ୍ସି। ତାପରେ ମିକ୍ସ କରିଦେଲି, ମିକ୍ସ କରି କରି ଇଟାକେ ମୁଇଁ ତେଲେ ନା ଛାନିଦେମି ମିର୍ଚା ପକୋଡ଼ା ଘାଏ ଘିଚି ସାରଲା ପରେ। ଆପଣମାନେ କିନି ଯେତେବେଲେ ବାଦଲ ପାଗ୍ କରିଥିସି, କାଣା ଖାଇବାକେ ମନ୍ ଲାଗ୍ସି, ଆପଣମାନେ ମତେ କମେଣ୍ଟ କରବେ। ଆରୁ ଆପଣମାନଙ୍କର ମିଠା ମିଠା ପ୍ୟାରା ପ୍ୟାରା ରେସିପି ବନାବାରଟା ମତେ ଶିଖାବେ ତ ମୁଇଁ ଜରୁର ଶିଖ୍ମି। ଆର୍ ଦିଦି ଇଟା ବନାବ, ହେଟା ବନାବ ବୋଇଲେ ତ ମୁଇଁ ନାଇଁ ଜାନଲାରେ କେନ୍ତା ବନାମି? ଯେନ୍ତା କି ଆଜ୍ ମୋର୍ ସିଷ୍ଟର ଜଣେ ମତେ କମେଣ୍ଟ କରିଥିଲେ, ଦିଦି ଲେଥା ବନାବ। ତ ମୁଇଁ କିନି କେବେ ଜୀବନରେ କେବେ ବି ଲେଥା ନାଇଁ ଖାଇବାର୍, ଆମର୍ ସାଇଡ୍ ଆମିଲା କହେସନ୍, ତ ମୁଇଁ କେନ୍ତା କରି ବନାମି କହନୁ? ପକୋଡ଼ି ଟିକେ ନୁନ୍, ଇ କାଣା କହେସନ୍, ସୁଡ଼ା ଟିକେ ବେଶୀ ହେଇଛେ। ତଲଟା ବି ଧର। ମତେ ଲାଗି ଟିକେ ହେନ୍ତା ଲାଗୁଛେ। ହଁ। ଆମେ କେ ମନା କରୁଛୁ? ଛୋଟା। ତମନକର ଜଗ ହେ ଗିନା ସଙ୍ଗେ ବେଟି ଆନ ଯ। ଗରମା ଗରମ ଦେଖୁଛ କି ନି? ଉପରୁ ଟିପ୍ ଟିପ୍ ବର୍ଷା ଥିପୁଛେ। ତଲେ ଆମର ଦେବ ବାବୁ ପକୋଡ଼ି ସାଙ୍ଗେ ମିର୍ଚା ପକୋଡ଼ି ଆରୁ ଚଟନି ଖାଉଛନ୍। ଆ କର, ଫୁକି ଦେସି। ଏ ମୋର୍ ଯେ ମୋର୍ ଆଇଡିଆ କେନ୍ତା ଲାଗଲା କହ? ଏକ ନମ୍ବର। କାଣା ବନାଲେ ହେଟା ଠିକ୍ ହେବା? କାଣା ବନାଲେ ଠିକ୍ ହେବା? କେନ୍ତା? ହେଟା? ରେକ୍। ହେଁ? ରେକ୍ ବନାଲେ। କେଁ ରେକ୍? କାଣା ରଖଲେ ଠିକ୍ ହେବା? ଯାଣା ବି ରଖିପାର, ସବୁ କିଛି ରଖିହେବା। ମୋର୍ ଆଇଡିଆ ଦେଖ। କାଲକେ ସେଟା ବାଇଣ୍ଡିଂ ତାର୍ ଟିକେ ଆନିଦେବ। ନି ପାସରିବ। ହେଟାକେ ହୋଲ୍ ମାରି ମାରି କରି ଠିକ୍ ହିସାବରେ କିନି ବାଇଣ୍ଡ କଲେ ଠିକ୍ ହେବା। ମିର୍ଚା। ହେନ୍ତି କଲେ ଆର୍ କରିଦେନି ହୋ। ହେଁ? ଆର୍ କରିଦେନି। ବୋଇଲେ ସମାନ ସମାନ ବୋଲଛ। ହେଁ? ମଝି ଗ୍ୟାପ୍ ରଖଲା ଯେ। ହେ, ସେ ଫୁଲ ଗମଲା ରଖମୁ। ମଝିନେ। ଦେଖଲ, ମୋର୍ ପିଲା ନାଇଁ ଦେଖିକରି ଜାନସି। ମତେ ହେନ୍ତା କଲେ ଭଲ୍ ଲାଗ୍ବା ବଇନେ, ମୁଇଁ ହେନ୍ତା କନି। ସୋ ଫ୍ରେଣ୍ଡସ୍, ଯେନ୍ ପାଖେ ମୁଇଁ ଅଛେଁ, ସେ ପାଖେ କାଣ୍ଡ ନାଇଁ ହେବା, ହେନ୍ତା ତ କେବେ ହେଇ ନାଇଁ ପାରେ। ତ ଇ ଯେନ୍ ଝାରଗଦାରେ ମୁଇଁ କ୍ୟୁଟ୍ କ୍ୟୁଟ୍ ପାହା ଖାଲି ପାଦେ ଯେନ୍ ଚାଲି ଚାଲି ନାଇଁ ଯାଉଛେଁ, ଇ ଜାଗାରେ ଯଦି କଣ୍ଟା ଝଟା ଗୋଟେ ଥିଲା, ମୁଇଁ ଉଇ ମା କରୁଥିମି ହେତେବେଲିଆ। ତ ଇଟା ମୁଇଁ ଯାଉଛେଁ ତାଲ୍ ଗଛ୍ ବୁନ୍ ତଲକେ, ଆରୁ କାଲିର୍ କିନି ମୁଇଁ ଶୁନିଛେଁ ମୋର୍ କର୍ଣ୍ଣ ଦୁଇଟାରେ, ତ ସେନ କିନି ଆବାଜ୍ ଆସିଛେ ଢମକ୍ କରିକିରି। ତ କାଣା ପଡ଼ିଛେ ଜାନିଛ? ଏଡ଼େ ବଡ଼ ବଡ଼ ସୁନ୍ଦର ସୁନ୍ଦର ତାଲ୍, ଯେନ୍ଟା କି କିନି ଆମେ ବେଟି ଆଇଛୁଁ। ତ ଇନ ଦେଖଲି ମୁଇଁ ଯେନ୍ତା କିନି ଇଟା ତ ବାସି ତାଲ୍ ଏ, ଫେର୍ ଗଛର୍ ଠକାନୁ, ତାପରେ ବୁନ୍ ତଲକେ ଯାଇକରି ଦେଖନୁ ଯେ କିନି ଫ୍ରେଶ୍ ବାଲା ତାଲ୍ ମତେ ମିଲିଗଲା। ତ ଖାଲି କାଦୋ ଟିକେ ଲାଗିଥିଲା, ବାକି ଫ୍ରେଶ୍ ଥିଲା ବଲ ତ। ତାପରେ ଇଟାକେ ଧରି କରି ପଲେଇ ଆସ୍ଲୁ। ଆର୍ ତାଲ୍ର ବାସ୍ନା କିନି କାହାକେ ମିଠା ଲାଗ୍ସି ଆର୍ ଖାଇ ପକା ଟିକେ ବାଗି ବାଗି ଲାଗ୍ସି, ମତେ କମେଣ୍ଟ କରବେ। ଇଟା ଯେନ୍ ବାସ୍ନା ଥିଲା ନିକେ କାଣା କହେମି। ତ ଇନ ଦୁଇଟା ତାଲ୍ ଇନ ମୁଇଁ ଧରିଛେଁ, ଆରୁ ମୁଇଁ ଇଟା ମୋର୍ ଲାଗି ନଉଛେଁ ଭାଇ, କାହାକେ ଦିଆ ନାଇଁ। ମୁଇଁ ଦୁଇଟା ତାଲ୍ର ହିଁ ପିଠା ବନାମି। ଆପଣମାନେ କେଁ ପିଠା ଖାଇବାର୍ ଲାଗି ପସନ୍ଦ କରସନ୍, ମତେ କମେଣ୍ଟ କରବେ। ତ ମୁଇଁ ତ ଇଟା ବନାମି ଟଠା ପିଠା, କାରଣ ମୁଇଁ ବହୁତ ଦିନ ହେଲା ଟଠା ପିଠା ନାଇଁ ଖାଇବାର୍, ଆର୍ ବରଷ୍ ମୁଡ଼େ ଥରେ ତ ମିଲସି ତାଲ୍ ନାଇଁ କେଁ। ତ ହେଇଟା, ତାପରେ ଘରକେ ଆସ୍ଲା ପରେ କିନି ମୁଇଁ ବନେଇଥିଲି ଚିକେନ୍, ଆରୁ ତାର୍ ସାଙ୍ଗେ ସକାଲର ଦାଏଲ୍ ଥିଲା। ସକାଲେ ଆପଣମାନେ ତ ଦେଖିଥିବେ କାଲିର ଭ୍ଲଗ୍ ଭିଡ଼ିଓ ଯେ ମୁଇଁ କେତେ ସାରା ଜିନିଷ୍ ବନେଇଥିଲି ସକାଲେ। ଆଏଜ୍ କିନି ମୁଇଁ ଭିଡ଼ିଓ ନାଇଁ ଦେଲି, ତ ମତେ ଭଲ୍ ନାଇଁ ଲାଗୁଥିଲା, ତ ହେଥିର୍ଲାଗି ମୁଇଁ ଭିଡ଼ିଓ ନାଇଁ ଦେଲି। ତାପରେ ଇନ ତେଲ୍ ଟିକେ ଦେଇଦେଲି। ତେଲ୍ ଦେଇକରି କିନି ମସଲା ଆର୍ ଟମାଟରକେ ଭାଜିଦେମି, ତାପରେ ଚିକେନ୍ ରାନ୍ଧିଦେମି। ଆମର୍ କିନି ପ୍ରାୟ ଦିନ ହିଁ ଚିକେନ୍ ହେସି ଜାନିଛ। ଇଆଡ଼େ କିନି ମୁଇଁ ମେଡିସିନ୍ ଖାଉଛେଁ, ହଁ, ଇଆଡ଼େ ପାତଲା ହେମି ବୋଲିକରି। ଆର୍ ଚିକେନ୍ ରାନ୍ଧିଲେ କିନି ବେଶୀ ନି ଖାଇଲେ ବି କିନି ପିସେ ତ ମନ୍ ଲାଗି ହିଁ ଯାଏସି ଜାନିଛ। ତ ପିସେ ଖାଇଲେ ବି ତ ବହୁତ ଏ ନା ଭାଇ। ତମେ ଯଦି ଡାଏଟିଂ କରୁଥିବ ବେଲେ ଡେଲି ଡେଲି ଦାଏଲ୍ ଭାତ୍, ଦାଏଲ୍ ଭାତ୍ ଖାଇଲେ ଯାଇକରି ଚଲେ ଜାନିଛ। ତ ଚିକେନ୍ ରାନ୍ଧିଲେ କିନି ମତେ ମନ୍ ଟୁକ୍ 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 କରସି, ଆର୍ ମୁଇଁ ଗୁଟେ ପିସ୍ ବେଟି ଖାଇଦେସି, କାଁ କରବ କହ। ବାକି ଗୁଟେ ପିସ୍ ହିଁ ଖାଇସି ବଲେ ତ, ଦୁଇ ପିସ୍ ନାଇଁ ଖାଏଁ। ତାପରେ ଇନ ଚିକେନ୍ଟା ହେଇଯାଇଥିଲା ଆମର୍ ରେଡି, ଭାଜି କରି ବାସ୍ନା ଥି ତ ମତେ ହାୟ ପିସେ ଖାଇଦେ, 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 ଖାଇଦେ ବୋଲସି, ଆର୍ କାଁ କରବ। ଇ ମନେ ତ ଆମର୍ ମାନବାର୍ ନାଇଁ। ମୁଇଁ ନାଇଁ କାଁ କେତେ ଷ୍ଟ୍ରିକ୍ଟଲି ମନା କରିଥିଲି ଶ୍ରାବଣ ମାସ ଆମେ ଚିକେନ୍ ଫିକେନ୍ ମାଛ୍ ମାଂସ କିଛି ନା କରୁଁ ବୋଲିକରି, ଲେକିନ୍ ଆମର୍ ଘରେ କେନ ମାନବାର୍ ଲୋକ୍ ମାନେ ଥିଲେ। ତ ତାପରେ ମୁଇଁ ବି ଯେନ୍ ବତରେ ଉସତ୍ ହେଇ ହେଇ ରାନ୍ଧୁଛେଁ, ଇଟା ଫେର୍ ପିସେ କାଢ଼ି ପକାଲି କଲେ କଲେ କରି। ତ ଦାଏଲ୍ ବାକି ରଖିଛେଁ, ଦାଏଲ୍ ସାଙ୍ଗେ ଖାଇମି ବୋଲିକରି ଭାତ୍। ତ ଭିଡ଼ିଓଟାକେ ଇନ ମୁଇଁ ଏଣ୍ଡ କରିଥିନି। ଦେଖା କରମି ଫିର୍ ଗୁଟେ new fresh and new new ବାଲା ଭ୍ଲଗ୍ ଭିଡ଼ିଓରେ। ଆର୍ ସେ ଯେନ୍ କେରେଟ୍ରଟା ଜରୁର କହେବେ ଯେ କେନ୍ତା କରି କାଣା ବନାଲେ ଠିକ୍ ହେବା ଯେ, ଆପଣମାନକେ ଓପିନିଅନ୍ ଦେବେ, ନାହେଲେ ଫେର୍ ପଛେ ଦିଦି ଭିଡ଼ିଓ ଫେର୍ ସରଲେ ମତେ ଫେର୍ ନାଇଁ କହେବେ, ହଁ।